ଆଜି ମୁଁ ତୁମମାନଙ୍କୁ କୁନ୍ତରାର ରଥଯାତ୍ରା ବୁଲେଇ ନେବି। ଯାହା ହଉ ବିଜୟ ଭାଇ, ଆଜି ବର୍ଷେ ପରେ ରଥଯାତ୍ରା ଦେଖିବା। ଯାତ୍ରା ପରେ ଦେଖିବା, ପ୍ରଥମେ କିଛି ଖାଇଦେବା। ତୋର ଖାଲି ଖାଇବାର ଚିନ୍ତା। Hey guys, welcome back my YouTube channel. ଜୁହାର, ଜୟ ମା ସମଲେଇ। ତ ଆପଣମାନେ ଯଦି ମୋଟୁ ପାତଲୁର ଏନ୍ତା AI video ନିଜର ଗାଁରେ ବନାବାର୍ ଲାଗି ଚାହୁଁଛନ୍ କି ରଥଯାତ୍ରା ଉପଲକ୍ଷେ ବନାବାର୍ ଲାଗି, କିଛି ବି ଇଭେଣ୍ଟରେ ଯଦି ବନାବାର୍ ଲାଗି ଚାହୁଁଛନ୍, ତ ଆପଣଙ୍କୁ କାଣା କରିବାକେ ପଡ଼ବା? ଏନ୍ତା ଇମେଜ୍ ଗୁଟେ ଆପଣମାନକେ ଏନ୍ତା ଇମେଜ୍ ଗୁଟେ କ୍ରିଏଟ୍ କରି ପଡ଼ବା, ଯେନ୍ଟା କି ଆମେ ବେକ୍ ଆସିଯିମା, ପହିଲେ ଇମେଜ୍ କ୍ରିଏଟ୍ କର୍ମା। ଏନ୍ତା ଇମେଜ୍ ବନାବାର୍ ଲାଗି ପହିଲେ ତ ଆପଣକେ ଫଟୋ ଡାଉନଲୋଡ୍ କରି ପଡ଼ବା, ଯେନ୍ଥିରେ ଆପଣ ତ ପ୍ଲେ ଷ୍ଟୋର୍କେ ଯିବେ ହେଲେ ଆପଣ ଇନେ ସର୍ଚ୍ଚ କରିଦେବେ, ପିଣ୍ଟରେଷ୍ଟ ସର୍ଚ୍ଚ କରିଦେବେ। ଦେଖ, ମୁଇଁ ସର୍ଚ୍ଚ କରିଦେଲି, ତ ସର୍ଚ୍ଚ ବାର୍ରେ ଆପଣ ଇତାକେ ଇନଷ୍ଟଲ୍ କରିନେବେ, ଯେନ୍ଟାକି ମୋର୍ନେ ଇନଷ୍ଟଲ୍ ଅଛେ ପିଣ୍ଟରେଷ୍ଟଟା। ତ ମୁଇଁ ଓପନ୍ କରିଦେବି। ଓପନ୍ କଲା ପରେ ଆପଣ ଇନେ ଇତାର୍ ଇଣ୍ଟରଫେସ୍ ଏନ୍ତା ଆସିଯିବା। ତ ଇନେ ଆପଣ ସର୍ଚ୍ଚ କରିଦେବେ। ଇନେ ମୁଇଁ ସର୍ଚ୍ଚ କରିଥିଲି ବୋଲି ମୋଟୁ ପାତଲୁ ଆସିଯାଇଛେ। ତ ଇନେ ଆପଣ ସର୍ଚ୍ଚ କରିଦେବେ ମୋଟୁ ପାତଲୁ। ତ ଇନେ ସର୍ଚ୍ଚ କରିଦେବେ, ଏନ୍ତା ମୋଟୁ ପାତଲୁର ଇମେଜ୍ ଆସିଯିବା। ତ ଗୁଟେ ଯେନ୍ ଫଟୋ ଆପଣ ଦରକାର, ସେଟାକେ ଏନ୍ତା ଟ୍ୟାପ୍ କରିଦେବେ। ଟ୍ୟାପ୍ କଲା ପରେ ଇନେ ଦେଖିପାରୁଥିବେ ଥ୍ରୀ ଡଟ୍ ଅଛେ। ଥ୍ରୀ ଡଟ୍ ନେ ଟ୍ୟାପ୍ କଲା ପରେ ଇନେ ଡାଉନଲୋଡ୍ ଇମେଜ୍ ଅଛେ, ଦେଖିପାରୁଥିବେ। ଏନେ ଡାଉନଲୋଡ୍ କରିଦେବେ, ତ ଡାଉନଲୋଡ୍ ହେଇଯିବା। ତାରପରେ ବ୍ୟାକ୍ ଆସିଯିବେ। ବ୍ୟାକ୍ ଆସଲା ପରେ ଆପଣକେ ଆଉ ଗୁଟେ ଫଟୋ ଦରକାର ପଡ଼ବା, ଯେନ୍ଟା କି ଆପଣଙ୍କର ଗାଁ ଭିଲେଜର, ଯେନ୍ଟା କି ଇନେ ଦେଖିପାରୁଥିବେ, ବ୍ୟାକଗ୍ରାଉଣ୍ଡରେ ଯେନ୍ ଆମର୍ ବୋର୍ଡଟା ଅଛେ, ତ ହେଟା ଆପଣମାନକେ ଦରକାର ପଡ଼ବା, ଯେନ୍ଟା କି ମୁଇଁ ଦେଖଉଛେଁ ଆଦେ ଇ ବୋର୍ଡଟା ଆପଣମାନକେ ଦରକାର ପଡ଼ବା। ତ ଆପଣ ଆପଣଙ୍କର ଗାଁରେ ଯାଇକରି ଗୁଟେ ଫଟୋ ଉଠେଇ ନେବେ, ନାହେଲେ ତ ଏନ୍ତା କ୍ରିଏଟ୍ କରବେ, ଯେନ୍ଟା କି ମୁଇଁ ମେଟେରିଆଲ୍ ଦେଇ ଦେଇଥିବି ଲିଙ୍କରେ, ତ ଆପଣ ନିଜେ ପିକ୍ସେଲ୍ ଲ୍ୟାବ୍ରେ ଏଡ଼ିଟିଂ କରି ପକାବେ। ତାରପରେ ବ୍ୟାକ୍ ଆସିଯିମା। ତ ଆମର୍ ତିନିଟା ଫଟୋ ଦରକାର, ତ ଆମେ ଏଖେନ୍ ଆସିଯିମା ପ୍ଲେ ଷ୍ଟୋର୍କେ ଆଉ ଥରେ, ଯେନ୍ଥିରେ ଆମକେ ପ୍ଲେ ଷ୍ଟୋର୍କେ ଗଲା ପରେ ଆପଣମାନକେ ସର୍ଚ୍ଚ କରିକେ ପଡ଼ବା। ଇନେ ଆପଣମାନକେ ସର୍ଚ୍ଚ କରି ପଡ଼ବା ଚାଟ୍ GPT। ତ ଇନେ ଦେଖିପାରୁଥିବେ, ମୁଇଁ ଚାଟ୍ GPT search କରିଦେଲି। ସର୍ଚ୍ଚ କରିଦେଲି, ମୋର୍ ଇନେ ଦେଖିପାରୁଥିବେ ଉପରେ ଆସିଯାଇଛେ ଚାଟ୍ GPT, ଯେନ୍ଟା କି ମୋର୍ଟା ଅପଡେଟ୍ ମାଗୁଛେ। ଆପଣଙ୍କର୍ଟା ଇନେ ଇନଷ୍ଟଲ୍ ଆସ୍ବା, ତ ମୁଇଁ ଅପଡେଟ୍ କରିଦଉଛେଁ, ଆପଣ ଇନେ ଇନଷ୍ଟଲ୍ କରିନେବେ। ଇନେ ଓପନ୍ କରିଦେଲି ମୁଇଁ, ତ ଇତାର୍ ଇଣ୍ଟରଫେସ୍ ଏନ୍ତା ଆସିଯିବା, କାଏଁଯେ ନା ମୁଇଁ ଆଗରୁ ଲଗ୍ଇନ୍ ଅଛେଁ। ତ ଯଦି ଆପଣ ଫାର୍ଷ୍ଟରେ, ଆପଣ ଯଦି ଇ ଆପ୍ସଟାକେ ଫାର୍ଷ୍ଟ ଓପନ୍ କରୁଛନ୍, ତ ଆପଣକେ ଜିମେଲ୍ ID ମାଗବା, ତ ଯେନ୍ସି ହେଲେ ଜିମେଲ୍ ID ଦେଇଦେବେ। ଜିମେଲ୍ ID login କରି ସାରିଲା ପରେ ପ୍ଲସ୍ ଆଇକନ୍ରେ ଟ୍ୟାପ୍ କରିଦେବେ। ପ୍ଲସ୍ ଆଇକନ୍ରେ ଟ୍ୟାପ୍ କଲା ପରେ ଫଟୋରେ ଟ୍ୟାପ୍, ମାନେ କ୍ଲିକ୍ କରିଦେବେ। ଫାର୍ଷ୍ଟରେ ଆପଣ ମୋଟୁ ପାତଲୁ ଫଟୋକେ ଦେବେ, ତାର୍ ବାଦ ଆପଣଙ୍କର ବୋର୍ଡ ଦେବେ, ରୋଡ୍ ସାଇଡ୍ ବୋର୍ଡ, ତାରପରେ ଆପଣଙ୍କର ଇମେଜ୍ ଦେଇଦେବେ, ଯେନ୍ଟା କି ମୁଇଁ ଇମେଜଟା, ତ ଆମକେ ତିନିଟା ଇମେଜ୍ ଦେଇ ଲାଗ୍ବା ଇନେ। ଆଉ ଏଟାକେ ଗୁଟେ କ୍ରିଏଟ୍ କରିକେ ପଡ଼ବା, ତ ଲୋଡ଼ିଂ ନଉଛେ। ତାରପରେ ଆମେ ଇତାକେ ଇନେ କିଛି ଟାଇପିଂ କରି ଲାଗ୍ବା, ଯେନ୍ଟା କି ଇନେ ଟାଇପିଂ କରିଦେବା, "Make this one photo"। ତ ଇନେ ଆପଣ ଟାଇପିଂ କରିଦେବେ, "Make this one photo 9.16"। Arrow ବଟନ୍ଟା ଦେଖିପାରୁଥିବେ, ରାଇଟ୍ ସାଇଡ୍ ତଲେ ଅଛେ, ତ ଇନେ ବ୍ଲୁ କଲର୍ ବଟନ୍ରେ ଟ୍ୟାପ୍ କରିଦେବେ। ତାରପରେ ଆମର ଏଇଟା ଫଟୋ ଏଡ଼ିଟିଂ ଚାଲିଛେ, ଯେନ୍ଟା କି କ୍ରିଏଟିଂ ଇମେଜ୍, ତ ଟିକେ ୱେଟ୍ କରିଦେମା। ଗାଇସ୍, ଦେଖିପାରୁଥିବ ଏନ୍ତା ଆମର୍ ଇମେଜଟେ କ୍ରିଏଟ୍ ହେଇଛେ, ଯେନ୍ଟା କି, ତ ଏଟାକେ ଡାଉନଲୋଡ୍ କରିନେବ। ଇମେଜ୍ ଡାଉନଲୋଡ୍ ନଉଛେ, ଯେନ୍ଟା କି ଦେଖିପାରୁଥିବ ଇମେଜ୍ ସେଭ୍। ଚାଟ୍ GPTକେ ଆସିଯିମା, ଆଉ ଆମେ ଇନେ କିଛି ସ୍କ୍ରିପ୍ଟ ଲେଖି କରାମା, ଯେନ୍ଟା କି ମୁଇଁ ଦେଖିପାରୁଥିବ ଇନେ ଗୁଟେ ସ୍କ୍ରିପ୍ଟ ଲେଖିଛେଁ, ଯେନ୍ଟା କି "मुझे 10 सेकंड का वीडियो बनाना है और स्क्रिप्ट उड़िया में दो", ମତଲବ ଇଟା ଲେଖିଦେଇଛେଁ ସ୍କ୍ରିପ୍ଟଟା, ଯେନ୍ଟା କି ମୋର୍ ନୋଟବୁକ୍ରେ କପି କରିଥିଲି। ତ ଇଟା ପ୍ରମ୍ପ୍ଟଟା ମୁଇଁ ଚାଟ୍ GPTକେ ଦେବି ହେଲେ 10 ସେକେଣ୍ଡର ମକେ ସ୍କ୍ରିପ୍ଟ ଗୁଟେ ଲେଖିକିରି ପଠାବା। ତ ଇନେ ଏରୋ ବଟନ୍ରେ କ୍ଲିକ୍ କରିଦେବି। ଦେଖିପାରୁଥିବେ ଆପଣ, ଇଟା ଲେଖି ପକାବେ, ହେଲା। ଯେନ୍ ପ୍ରମ୍ପ୍ଟଟା ମୁଇଁ ଚାଟ୍ GPTକେ ଲେଖିକିରି ଦେଲି, ଯେନ୍ଟା କି ଇଟା ଦେଖିପାରୁଥିବେ, "मुझे 10 सेकंड का वीडियो बनाना है, स्क्रिप्ट ओडिया लेख में दे दो"। ତ ତ ଇଟା ମୁଇଁ ଇଟା ନିଜେ ଲେଖିଛେଁ ଓଡ଼ିଆରେ, ଆଉ ଇଟା ସ୍କ୍ରିପ୍ଟଟା ବଟାଲି ବୋଲେ ଇନେ ଦେଖିପାରୁଥିବେ ଚାଟ୍ GPT ଆମକେ କେନ୍ତା ଲେଖିକିରି ଦେଲା। ଇଟା ଫାର୍ଷ୍ଟରେ ଲେଖିଦେଇଛେ, "ଆଜି ମୁଁ ତୁମମାନଙ୍କୁ କୁନ୍ତରାର ପବିତ୍ର ରଥଯାତ୍ରା ବୁଲେଇ ନେବି।" ତାରପରେ ପାତଲୁ କହୁଛେ, "ଯାହା ହେଉ ବିଜୟ ଭାଇ, ଆଜି ବର୍ଷେ ପରେ ରଥଯାତ୍ରା ଦେଖିବା।" ମୋଟୁ କହୁଛେ ଯେ ରଥଯାତ୍ରା ପରେ ଦେଖିବା, ପ୍ରଥମେ କିଛି ଖାଇଦେବା। ତ ଇଟାକେ ଆମେ ଇ ସ୍କ୍ରିପ୍ଟଟାକେ କପି କରିକିରି ନେଇଯିମା, ଯେନ୍ଟାକି ଦେଖିପାରୁଥିବେ ହୋଲ୍ଡ ଟ୍ୟାପ୍ କରିଦେବେ। ଆଉ ଏନେ ହୋଲ୍ଡ ଟ୍ୟାପ୍ କରି ସାରିଲା ପରେ ଉପରେ କପି ଅପସନ୍ ଆସିଯାଇଛି, ଯେନ୍ଟାକି କପି କରିଦେବେ। ଆଉ ଗୁଟେ ଆପ୍ଲିକେସନ୍ର ଦରକାର ପଡ଼ବା ଆମକେ, ଯେନ୍ଟାକି ପ୍ଲେ ଷ୍ଟୋର୍ ଓପନ୍ କରିଦେବେ ଆପଣ। ପ୍ଲେ ଷ୍ଟୋର୍ ଓପନ୍ କରିଦେବେ। ପ୍ଲେ ଷ୍ଟୋର୍ ଓପନ୍ କଲା ପରେ ଇନେ ସର୍ଚ୍ଚ କରିଦେବେ YT YT create search କରିଦେବେ। YT create search କଲା ପରେ ଆପଣଙ୍କର ସାମ୍ନାରେ ଆସିଯିବା ୟୁଟ୍ୟୁବ୍ କ୍ରିଏଟ୍। ତ ଆପଣ ଇନେ ମୋର୍ ନେ ଓପନ୍ ଦେଖଉଛେ, ତ ଆପଣଙ୍କର ଠାନେ ଇନଷ୍ଟଲ୍ ଲେଖା ହେବା, ତ ଆପଣ ଇନଷ୍ଟଲ୍ କରିଦେବେ ଆପ୍ଲିକେସନ୍କେ। ତ ମୁଇଁ ଓପନ୍ କରିଦଉଛେଁ। ଯଦି ଆପଣ ଆପ୍ଲିକେସନ୍ ଫାର୍ଷ୍ଟ ଟାଇମ୍ ଓପନ୍ କରୁଛନ୍, ତ ଆପଣକେ ଇନେ ଗୁଟେ ଜିମେଲ୍ ID ମାଙ୍ଗବା, ଯେନ୍ଟାକି ଆପଣ ଜିମେଲ୍ ID login କରିଦେବେ। ଗାଇସ୍, ଆପଣ YT କ୍ରିଏଟ୍ରେ ଓପନ୍ କଲା ପରେ ଆପଣ ଇନେ ଜେନେରେଟ୍ ଭିଡ଼ିଓରେ ଟ୍ୟାପ୍ କରିଦେବେ। ପ୍ଲସ୍ ଆଇକନ୍ ଅଛେ, ତ ଆପଣ ଇନେ ସେ ଇମେଜଟା କ୍ଲିକ୍ କରବେ, ଯେନ୍ ଇମେଜ୍ କ୍ରିଏଟ୍ କରିଥିବେ। ତ ଇନେ ମୁଇଁ ଇ ଇମେଜଟା ନଉଛେଁ କ୍ରିଏଟ୍ କରବାରେ, ଯେନ୍ଟାକି ଦେଖିପାରୁଥିବେ, ମୁଇଁ ଗୁଟେ ଇମେଜ୍ କ୍ରିଏଟ୍ କରିଛେଁ, ଯେନ୍ଟା ଆପଣ କ୍ରିଏଟ୍ କରିଥିବେ, ତ ଇନେ ସେ ଇମେଜଟା ନେଇଯିବେ। ଆଉ ଇନେ ସେ ପ୍ରମ୍ପ୍ଟ କପି କରିକିରି ଯେନ୍ ଆନିଥିବେ ପ୍ରମ୍ପ୍ଟଟା, ଯେନ୍ଟା ଆପଣ ଇନେ ଭିଡ଼ିଓରେ ବନାବାର୍ ଲାଗି ଚାହୁଁଛନ୍। ତ ଭିଡ଼ିଓ ସେଭ୍ ହେବାରେ ପ୍ରୋବ୍ଲେମ୍ ହେଲା, ତ ମୁଇଁ ପ୍ରମ୍ପ୍ଟ ଚେଞ୍ଜ କରିଦେଇଛେଁ। ତ ଆପଣ ବି ଏନ୍ତା କିଛି ଚେଞ୍ଜ କରିପାରବେ। ପ୍ରମ୍ପ୍ଟ ପେଷ୍ଟ କରି ସାରିଲା ପରେ ଜେନେରେଟ୍ରେ ଟ୍ୟାପ୍ କରିଦେବେ, ଯେନ୍ଥିରେ ଜେନେରେଟ୍ ଷ୍ଟାର୍ଟ ହେଇଯିବା ଭିଡ଼ିଓର। ଟିକେ ୱେଟ୍ କରିକେ ପଡ଼ବା, ଯେନ୍ଥିରେ ଆମେ ୱେଟ୍ କରିଦେମା। ଆଜି ମୁଁ ତୁମମାନଙ୍କୁ କୁନ୍ତରାର ରଥଯାତ୍ରା ବୁଲେଇ ନେବି। ଯାହା ହଉ ବିଜୟ ଭାଇ, ଆଜି ବର୍ଷେ ପରେ ରଥଯାତ୍ରା ଦେଖିବା। ଯାତ୍ରା ପରେ। ତ ଗାଇସ୍, ଦେଖିପାରୁଥିବେ ଭିଡ଼ିଓଟା ଆମର୍ କ୍ରିଏଟ୍ ହେଇଯାଇଛେନ, ଯେନ୍ଟାକି ୟୁଜ୍ ଭିଡ଼ିଓରେ ଟ୍ୟାପ୍ କରିଦେବେ। ଦେଖିପାରୁଥିବେ ଆମର୍ ଭିଡ଼ିଓଟା କିଛି ଏନ୍ତା ଜେନେରେଟ୍ ହେଇଯାଇଛେ, ଯେନ୍ଟାକି 10 ସେକେଣ୍ଡର ଭିଡ଼ିଓ ଜେନେରେଟ୍ ହେଇଛେ। ଗାଇସ୍, ଯଦି ଆପଣମାନକେ ଭିଡ଼ିଓ ଜେନେରେଟ୍ ହେବାରେ ପ୍ରୋବ୍ଲେମ୍ ଦେଖାଲା, ଆଉ ଯଦି ପ୍ରମ୍ପ୍ଟଟା ଯଦି ଆପଣ ଟାଇପିଂ କରିଦେବେ କି କପି କରିକିରି ଆନିଥିବେ ପ୍ରମ୍ପ୍ଟଟା, ଯେନ୍ ସ୍କ୍ରିପ୍ଟ ପ୍ରମ୍ପ୍ଟଟା, ତ କିଛି ଜେନେରେଟ୍ରେ ପ୍ରୋବ୍ଲେମ୍ ହେଲା, ତ ପ୍ରମ୍ପ୍ଟକେ ଟିକେ ଚେଞ୍ଜ କରିଦେବେ। ଇନେ ୟୁଜ୍ ଭିଡ଼ିଓରେ ଟ୍ୟାପ୍ କଲା ପରେ ଦେଖିପାରୁଥିବେ, ଇନେ ଆପଣ ଯଦି ଏଡ଼ିଟିଂ କରବାର୍ ଲାଗି ଚାହୁଁଛନ୍ କି ଇନେ ବ୍ୟାକଗ୍ରାଉଣ୍ଡରେ ସଙ୍ଗ୍ ଯଦି ଆଡ଼୍ କରବାର୍ ଲାଗି ଚାହୁଁଛନ୍ କି ଫିଲ୍ଟର ଚେଞ୍ଜ କରବାର୍ ଲାଗି ଚାହୁଁଛନ୍, ତ ଇନେ କରିପାରବେ। ତ ୟୁଜ୍ ଭିଡ଼ିଓରେ ବିନା ଟ୍ୟାପ୍ କରିକିରି ଭିଡ଼ିଓକେ ଆପଣ ସେଭ୍ କରି ନି ପାରନ୍, ତ ସେଭ୍ କରି ନି ପାରନ୍। ତ ଆପଣ ଇନେ କାଣା କରବେ? ସେଭ୍ କରବାର୍ ଲାଗି ଆପଣକେ ଇନେ ଦେଖିପାରୁଥିବେ, ଇନେ ଏରୋ ବଟନ୍ଟା ଅଛି, ଯେନ୍ଟାକି ଇନେ ଟ୍ୟାପ୍ କରବେ। ଟ୍ୟାପ୍ କଲା ପରେ ଇନେ ଦେଖିପାରୁଥିବେ, ଯେନ୍ଟାକି ଆମର୍ ଦେଖିପାରୁଥିବେ, ଇନେ ଆମର୍ ଏକ୍ସପୋର୍ଟ କରବାର୍ ଲାଗି କେତେ କ୍ୱାଲିଟିରେ ଆପଣ ସେଭ୍ କରିପାରବେ, ଇନେ ଦେଖିପାରୁଥିବେ। ତ ଆପଣ ଇନେ କେତେ କ୍ୱାଲିଟିରେ ସେଭ୍ କରିପାରବେ। ତ ଇନେ 2K ତକ୍ ଦେଖଉଛେ, ଯେନ୍ଟାକି ଆପଣ 2Kରେ ଡାଉନଲୋଡ଼୍ କରିପାରବେ ଭିଡ଼ିଓ। ତ ମୁଇଁ ବେଶୀ ହାଇ କ୍ୱାଲିଟିରେ ସେଭ୍ ନାଇଁ କରିନ ସେ, ତ ଇନେ ମୁଇଁ ସେଭ୍ କରିଦେଲି 1080ରେ, ଦେଖିପାରୁଥିବେ। ତ ଏକ୍ସପୋର୍ଟରେ କ୍ଲିକ୍ କରିଦେବେ। ଏକ୍ସପୋର୍ଟରେ କ୍ଲିକ୍ କଲା ପରେ ଆପଣ ଇନେ କିଛି ପରମିସନ୍ ମାଗବା, ତ ଆଲାଉ କରିଦେବେ, ଯେନ୍ଥିରେ ମୋର୍ ନୋଟିଫିକେସନ୍ଟା ମାଗୁଥିଲା। ତ ଏଇଟା ଏକ୍ସପୋର୍ଟିଂ ହେଇଯାଉଛେ, ଯେନ୍ଟାକି ସେଭ୍ ହେଇଯାଉଛେ ଡିଭାଇସ୍ରେ। ଆମର୍ ଭିଡ଼ିଓଟା ସେଭ୍ ହେଇଗଲା ଗାଇସ୍। ତ ଆମର୍ ଡିଭାଇସ୍ରେ ଭିଡ଼ିଓଟା ସେଭ୍ ହେଇଯାଇଛେ, ଯେନ୍ଟାକି ଭିଡ଼ିଓ ଫାଇଲ୍ରେ ଆସିଯିବା। ତ ଭିଡ଼ିଓଟା ଇନେ ଲାଷ୍ଟ। ଜୁହାର, ଜୟ ମା ସମଲେଇ।